ହ୍ୟାଲୋ ଫ୍ରେଣ୍ଡସ୍, ସ୍ୱାଗତ କରୁଛେଁ ମୋର୍ ଛୋଟିଆ ବ୍ଲଗ୍‌କେ। ଆଉ ମୁଇଁ ଏଖେନ୍ ପନିର୍ ରାନ୍ଧବି। ଚଲ, ମୁଇଁ ତମକେ ଦେଖଉଛେଁ। ଇଟା ଦେଖ, ମୁଇଁ କଢ଼େଇଥି ତେଲ୍ ଦେଇଦେଲିନ। ଚଲ, ଏଖେନ୍ ଗୁଟେ ଗୁଟେ ଛାନିଦେମା। ଆଉ ଇଟା ଲାଲ୍ ହେଇ ଆସ୍ଲାନ, ଏଖେନ୍ ଉଲ୍ଚି ଦେମା। ଇଦି ଅଧା ଉଲ୍ଚି ଦେଲିନ, ଅଧା ଅଛି, ଅଧା ଛନା ହଉଛି। ଆଉ ଏଇଟା ଦେଖ, ଏତ୍କିଟେ ଛାନି ସାରିଦେଲି, ଏଖେନ୍ ରାନ୍ଧମା। ହେଇ କଢ଼େଇଥିନ ଏଖେନ୍ ହଲ୍ଦି ଦେଇଦେମା। ଆଉ ଇଟା ମସଲାଟା ହେଇ ଆସିଲାନ। ତା କଲର୍ ପାଉଡର୍ ଟିକେ ଦେଇଦେଲି ଏଖେନ୍। ଟିକେ କଲର୍ ଦିଶଲେ ଭଲ୍ ଦିଶବା। ଆଉ ଏଖେନ୍ ଦେଇଦେମା ଚନା। ଇ ଚନା ଅଛି, ଆଉ ଗୁଟେ ସେ ଗ୍ରୀନ୍ ମଟର ବାଲା ନିନ। ଟିକେ ଢାପି ଦଉଁ, ଢାପି ଦଉଁ। ଏଖେନ୍ ପାଏନ୍ ଦେଇଦେମା। ବଲକବା ବେଲେ ପନିର୍‌କେ ଦେମା, ଆଲୁକେ ଦେମା। ପନିର୍ ଟିକେ ଉଲ୍ଚି ଲାଗ୍‌ବା, କାଏଁକି ମୁରାପା ନି ଖାଅନ୍ ଆଲୁ ବଲି, ହେଥିର୍ଲାଗି ପାଏନ୍ ଦେଇଦେଲି ଆଘୁନୁ। ଏଇଟା ଦେଖ, ବାରିଥି ଧନିଆ ପତର୍ ତୁଲି ଯାଇଥିଲି, ଭଲ୍ ଭଲ୍‌ଟା ନିନ, ଏତ୍କି ଆନିଛେଁ। ଆଉ ଏଇଟା ଦେଖ, ବଲକି ଗଲାନ। ଚାଲ, ଏଇଟା ଏଖେନ୍ ଦେଇଦେମା। ପନିର୍ ମସଲା ଟିକେ ଦେଇଦେସି। ଏଖେନ୍ ଦେଇଦେବି ଆଲୁ। ଆଉ ଟିକେ ପନିର୍ ମସଲା ଦେଇଦେଲି। ଧନିଆ ପତର୍ ଦେଇଦେଲି। ଆଉ ମୁଇଁ ତ ଏନ୍ତା ରାନ୍ଧସି, ତୁମେମାନେ କେନ୍ତା ରାନ୍ଧସ କମେଣ୍ଟ କରିକିରି ଜଣାବ। ପନିର୍ ତରକାରୀ ଖାଇଲୁ ଯେ କେନ୍ତା ଲାଗଲା ଗୋ? ଭଲ୍ ଲାଗଲା। ଝୋଲ୍ ହେଇଥିଲା। ଟିକେ ଇଟା କେନ୍ ମୋର୍ ମା ଖାଉଛି। ଆଉ ଆଜିର ଭିଡିଓଟା ଏତ୍କି ଥିଲା, ସର୍ଟ ଭିଡିଓ ଥିଲା। ଆଉ କେନ୍ତା ଲାଗ୍ବା ଯେ କମେଣ୍ଟ କରିକିରି ଜଣାବେ।